ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ତ ଏଇଟା ଦେଖୁନ୍, ସକାଲୁ ସକାଲୁ ମୁଇଁ ଏଇଟା ଉଠିଗଲିନ, ଆଉ ଏଇଟା ତାର୍ ବାପା ଶୁଇଛନ୍, ଇଆଡ଼େ ବାବୁ ଶୁଇଛେ, ସିଆଡ଼େ ନନି ଶୁଇଛେ ଏଇଟା। ତ ବାବୁର ମୁଡ୍ ଡାପି ହେଇଥିଲା, ତ ଟିକେ ଖୋଲିଦେଲି ମୁଇଁ ଏଇଟା। ଆଉ ଥଣ୍ଡା ଲାଗୁଛେ, ତ ସମସ୍ତେ ଏଇଟା ଉଡ଼ି ଉଡ଼ା କରି ଶୁଇଛନ୍, ଆଉ ତାର୍ ନାନୀ ବି ଇନ ଏଇଟା ଶୁଇଛନ୍। ତ ମୁଇଁ ସକାଲୁ ସକାଲୁ ଉଠଲି ଆଉ ଗାଧି ପାଧି ସାରିଲିନ। ତ ଚାଲୁନ୍, ମୁଇଁ ଏବେ ରେଡ଼ି ହେଇ ସାରସି। ତ ଦେଖୁନ୍, ଏଇଟା ମୁଇଁ ହେଇଗଲିନ ରେଡ଼ି। ଆଉ ଏଇଟା ସକାଲୁ ସକାଲୁ ସବୁ, ଏଇଟା ରାତିରେ ତ ସବୁ ଘର ଦ୍ୱାର ଏଇଟା ସଫା କରି ସାରିଥିଲିନ, ପୋଛାପୋଛି ସବୁ ଲଗେଇଥିଲି। ଆଉ ଆଜି ହଉଛେ ସୋମବାର, ତ ସେଥିର୍ଲାଗି ମୁଇଁ ଏନ ଏଇଟା ସବୁ ରେଡ଼ି କରୁଛେଁ। ତ ଚାଲୁନ୍, ପହେଲା ମୁଇଁ ମୋର୍ ଚଷମା ଟିକେ ପିନ୍ଧିଦେସି। ତ ଦେଖୁନ୍, ହେଇଗଲା ଚଷମା ପିନ୍ଧା। ଆଉ କେନ୍ତା ଦିଶୁଛେଁ ଯେ କମେଣ୍ଟ କରୁନ୍। ଆଉ ଦେଖୁନ୍, ହେୟାର୍ କଲର୍ଟା ଏଇଟା କେନ୍ତା ଦିଶୁଛେ ଯେ, ଭଲ୍ ତ ଲାଗୁଛେ, ବାକି ବେଶୀ ଦିନ୍ ନାଇଁ ଯାଏ। ଫିର୍ ଯେନ୍ ପାଚଲା ବାଲିକେ ସେ ପାଚଲା ବାଲି ହେଇଯିବା। ତ ଚାଲୁନ୍, ଏବେକା ମୁଇଁ ଫଟାଫଟ୍ ସେ ବନେଇଦେମି ଇନ। ଆଜିକା ବନାମି ମୁଇଁ ପୁଡ଼ି, ଆଉ ଗୁଟେ ବନାମି ନୂଆ ଗୁଟେ ଖିରି। ଆପଣମାନେ କିଏ କିଏ ଜାନିଛନ୍ ଯଦି, ତ ସେଟା କମେଣ୍ଟ କରବେ। ତ ଇନ ଦେଖୁନ୍, ପାଏନ୍ ଟିକେ ଦେଲି, ଆଉ ସେଥିରେ ନୁନ୍ ଟିକେ ଦେଇଦେଲି, ଆଉ ତାପରେ ଅଟା ଦେଇଦେଲି, ଆଉ ଏଇଟା ମୁଇଁ ଚଟକି ଦଉଛେଁ। ପୁରୀ ଲାଗି ଅଟା ଚଟକି ଦଉଛେଁ। ଆଉ ଏଟାକେ ମୁଇଁ ଇନ ଫିଲ୍ଟର ନୁ ଏକା ପାଏନ୍ ଟିକେ ଟିକେ ଛିଞ୍ଚସି ଏନ୍ତା, ଆଉ ଅଟା ଚଟକିସି। ଆଉ ଏକାପାରିକେ ପାଏନ୍ ଦେଲେ ତ ବେଶୀ ହେଇଯାଏସି, ୟା ତ କମ୍ ହେଇଯାଏସି, ତ ସେଥିର୍ଲାଗି ମୁଇଁ ଟିକେ ଦେସି। ଆଉ ତାପରେ ଏଟାକେ ଇନ କଣା କଣା କରି ଏନ୍ତା କରି ଇନ ଏଟା ରଖିଦେମି। ଆଉ ଥରେ ଶୁନିଥିଲି ଥରକା ଯେ ଏନ୍ତା କିନା ନି ରଖନ୍, ମାନେ ଅଟାକେ ଗୋଲ୍ କରିକିନା ନି ରଖନ୍, ବଏଲେ ସେ ଆମର ଯେନ୍ ପିତୃମାନଙ୍କୁ ଡାକସୁଁ, ସେତେବେଲେ ଏନ୍ତା କରାହେସି, ତ ସେଥିର୍ଲାଗି କଣା କଣା କରି କରି ରଖବାର୍ କଥା ବୋଲି, ତ ସେଥିର୍ଲାଗି କଣା କଣା କଲି ଆଉ ରଖିଦେଲି। ଆଉ ତାପରେ ଇନ ମୁଇଁ ବନାମି ଏଇଟା ଖିରି ଟିକେ ବନାମି, ଆଉ ସେଟା ହଉଛେ ମଖାନା ଖିରି। ଭିତରେ ଦେବା। ଆନବ କେଁ? ହେଁ? ଦେବା ଏନି। ଲିଟରେ ଆନବ, ଲିଟରେ ଦେବେ। କାଲିରଟା ନି ଆନିଛି। ଦେସନ୍ ଯେ। ସବୁଦିନ ହେ ଘରୁ ତ ନେସି ଆଉ। ତ ଦେଖୁନ୍, ଇନ ମୁଇଁ ଏଇଟା ପହିଲା ଦେଇଦେଲି ଆମର୍ ଦେଶୀ ଘିଅ ଟିକେ, ଆମର୍ ଗାଈ ଘି ଟିକେ ଦେଇଦେଲି। ଆଉ ତାପରେ ଏତ୍କେ ଇନ ଏଇଟା ଭିଡ଼ିଓ ଇଆଡ଼େ ବନଉଥାଏଁ, ତ ଏ ଚକ୍କରେ ଇଆଡ଼େ ଏଇଟା ଘି ଗରମ ହେଇଥିଲା ଆଉ କୁହୁଲି ଯାଉଥାଏ ନ, ତ ଭାବିଲି ପୁଡ଼ା ପୁଡ଼ା ଲାଗ୍ବା ବୋଲି ଆଉ ଟିକେ ଘି ଇନ ଏଇଟା ଦେଇଦେଲି। ଆଉ ତାପରେ ଏତ୍କେ ଫେର୍ ଗ୍ୟାସ୍ ଅନ୍ କଲି, ଆଉ ତାପରେ ଏଇଟା ମଖାନା, ତ ମଖାନାକେ ଭଲ୍ କିନା ଭାଜିଦେମି। ଆଉ ଏଇଟା ଫାର୍ଷ୍ଟ ଟାଇମ୍ ମୁଇଁ ଏଇଟା ଖାଇଥିଲି ବେଙ୍ଗଲରେ ଥିଲା ବେଲେ, ଆମର୍ ହେନ ଜଣେ ବନେଇଥିଲେ, ନାୟକ ଘର ବୋଲସନ୍, ତ ତାଙ୍କର୍ ୱାଇଫ୍ ବନେଇଥିଲେ। ତ ସେ ବହୁତ ବଢ଼ିଆ ବନେଇଥିଲେ ଆଉ ବଢ଼ିଆ ଟେଷ୍ଟି ଲାଗୁଥିଲା। ତ ମୁଇଁ କାଏଁ ଖିରି ବୋଲି ପଚରାଲି, ତ ଏଟା ହେନ କରି ହେନ କହିଥିଲେ ଏଟା ମଖାନା ଖିରି ବୋଲି। ତ ସେନୁ କିନା ଆମେ ବି ଆନିକିନା ହେନ ଟ୍ରାଏ କରିଥିଲୁ, ଆଉ ଆମର୍ ନନୀର୍ ବାର୍ଥଡେ ବେଲେ ବି ହେନ୍ତା ମଖାନା ଖିରି କରିଥିଲୁ। ତ ବହୁତ ବଢ଼ିଆ ବନେଇଥିଲେ ସେମାନେ, ଆଉ ଯେତେ ଗୁରସ୍ ଦେବ ହେତେ ଟେଷ୍ଟି ଲାଗ୍ସି ଖିରିଟା। ତ ମୁଇଁ ଇନ ଏଇଟା ଗୁରସ୍ ଦୁଇ ପ୍ୟାକେଟ୍ ଏଇଟା ଫାଡ଼ିଦେଲି, ଆଉ ଗୁଟେ ପ୍ୟାକେଟ୍ ଆଗରଟା ଫାଡ଼ଲାଟା ଥିଲା, ତ ଅଧା ଦେଇଦେଲି, ଆଉ ଗୁଟେ ପ୍ୟାକେଟ୍ ଫାଡ଼ିଦେଲି। ଆଉ ତାପରେ ଏତ୍କେ ଇନ ଏଇଟା ମଖାନାକେ ବି ଭାଜିଦେଲି। ଆଉ ତାପରେ ଭାଜୁଥାଏଁ ଆଉ ସରିଗଲା ଆମର୍ ସିଲିଣ୍ଡର ଗ୍ୟାସ୍, ତ ଗ୍ୟାସ୍ ସିଲିଣ୍ଡରଟେ ଆନ୍ନି ନୂଆଟା ଫେରିକା ରଖିଥିଲି ସାଇଡ଼୍ରେ, ଆଉ ମୁଇଁ ଏକ୍ସଟ୍ରା ଗୁଟେ ରଖିଥିସି, ତ ସେଟା ଆନିକିନା ଆସ୍ଲି, ଆଉ ଇନ ଏତ୍କେ ଫେରିକା ଚେଞ୍ଜ କରିଦେଲି। ଆଉ ତାପରେ ଏତ୍କେ ଇନ ଏଇଟା ଅନ୍ କରିଦେଲି, ତ ଜଲିଗଲା, ହେଇଗଲା। ତ ଚାଲୁନ୍ ଏବେ ଫେରିକା ଷ୍ଟାର୍ଟ କର୍ମା, ଷ୍ଟାର୍ଟ କର୍ମା ମାନେ କଣ୍ଟିନ୍ୟୁ କର୍ମା କ୍ଷୀର୍ ବନାବାର୍ଟା। ତ ଇନ ଏଟା କ୍ୟାମେରା ସେଟ୍ ନି ହଉଥାଇ, ତ ଇଆଡ଼େ ସିଆଡ଼େ ହେଇଯାଉଥାଏ। ଆଉ ଟ୍ରାଇପଡ଼ ଟିକେ ରଖବାର୍ ଲାଗି ଭଲ୍ ଇନ ସୁବିଧା ନି ହେବା, ବହୁତ ଛୋଟ୍ କିଚେନ୍ଟେ, ତ ସେଥିର୍ଲାଗି ଟିକେ ସୁବିଧା ନି ହେବା। ଫିର୍ ବି ଯେନ୍ତା ତେନ୍ତା କିନା ଆଡ଼ଜଷ୍ଟ କରି କରି ଚଲୁଛେଁ, ଆଉ କାଁ କର୍ମା। ତ ଏଇଟା ଦେଖୁନ୍, ମଖାନାକେ ଟିକେ ଭାଜିଦେଲି, ଆଉ ଇଆଡ଼େ ଫେରିକା ଗୁରସ୍କେ ଆଉ ଥରେ ବସେଇଦେଲି। ତାପରେ ଆଉ ଇଆଡ଼େ ଇନ ମଖାନାକେ ବି ଭଲସେ ଭାଜୁଥାଏଁ। ତ ଏନ୍ତା ଯେତେବେଲେ ବି ମଖାନାଟେ ଏନ୍ତା ନେବେ ଆଉ ମଖାନାକେ ଚିପିଦେବେ, ତ ଟିକେ କ୍ରିସ୍ପି ହେଲା ବେଲେ ହେବା। ତ ଇନ ଟିକେ କ୍ରିସ୍ପି ହେଇଥିଲା ନ, ବାକି ଆର୍ ଟିକେ ହେବାର୍ ଥିଲା। ତ ଆର୍ ଟିକେ ଭାଜି ଦେସି ବୋଲି, ଆଉ ତାପରେ ଏତ୍କେ ଫେରିକା ଛୁନେ ଗଲାକେ ଫେର୍ ଗୁଟେ ନ ମଖାନାଟେ ଫେରିକା ଉଠାଲି। ଆଉ ତାପରେ ଏତ୍କେ ଆପଣମାନଙ୍କୁ ଦେଖଉଛେଁ, ମାନେ କେନ୍ତା ଟାଇପ୍ର ହେଲେ ଯେ ପୁରା ପରଫେକ୍ଟ ଏବେ ହେବା ବୋଲି ଜାନ୍ବେ। ତ ତ ଏନ ଦେଖୁନ୍, ମଖାନାଟେ ଆନବେ ଏନ୍ତା, ଆଉ ହାତେ ଏନ୍ତା ଧରିକିନା କ୍ରସ୍ କରିଦେବେ। ତ ଦେଖୁନ୍, ଏବେ ଚୁନା ହେଇଗଲା। ତ ପରଫେକ୍ଟଟା ଏନ୍ତା ହଉଛେ, ତାର୍ ମାନେ ପରଫେକ୍ଟ ଟାଇମ୍ଟା ଏତ୍କିରି ହେଇଗଲା ବେଲେ ଆପଣ ଏତ୍କେ ବନ୍ଦ କରିଦେବେ ଗ୍ୟାସ୍କେ। ଆଉ ତାପରେ ଏତ୍କେ ଏଟାକେ ଟିକେ ଗ୍ରାଇଣ୍ଡିଙ୍ଗ କରିକିନା ସେଟାକେ ଦିଆହେସି। ତ ଏନ ମୁଇଁ ଏଇଟା ଇଲାଚି ପ୍ୟାକେଟ୍ ଆନିଥିଲି, ତ ସେଟାକେ ଇଲାଚିର ବିହନ ମାନକୁ ଖାଲି ଦଉଛେ ଏନ, ଆଉ ଛୁଲକାକେ ଖୁଲିଦେମି, ଆଉ ତାପରେ ଏତ୍କେ ବିହନ ମାନକୁ ଦେମି। ଆଉ ଇଲାଚିର ସେଟା ରହିଥିଲେ ନା ଭଲ୍ ନାଇଁ ଲାଗେ ଛୁଲକା ଟିକେ, ତ ବିହନ ମାନେ ଟିକେ ଦେଲେ ଭଲ୍ ଲାଗ୍ସି। ତ ମୁଇଁ ଛୁଲକାକେ ନି ଦେନ, ଆଉ ବିହନକେ ଦେଇଦେମି, ଖାଲି କୁଟିଦେମି। ଆଉ ତାପରେ ଏନ ଦେଖୁନ୍, ଏଟା ଛୁଲକାକେ ସବୁ ଖୁଲି ଖୁଲା କରି ଟିକେ ବେଟିଦେବେ, ତାକି ମାନେ ଛୁଲକା ମୁହଁରେ ଚାବି ହେଲେ ଟିକେ ଭଲ୍ ନାଇଁ ଲାଗେ। ତ ବିହନ ମାନେ ସବୁ ଏନ ହେଥିର୍ ଲାଗି ମୁଇଁ ଦେଇଦେସି। ଯାହା କ୍ଷୀର୍ ବି ବନାଲେ ଛୁଲକାକେ ରଖିଥିବେ ଅଲଗା କାଏଁଥି, ଚା ଚୁଇ ବନାଲେ କାଏଁଥିରେ ଆରାମସେ ଦେଇହେସି। ତ ଏନ ବିହନକେ ତାପରେ ଏତ୍କେ ଭଲସେ ଟିକେ ମାନେ ଟିକେ ଦରଦରିଆ କିନା ବିହନକେ କୁଟିଦେମି। ଆଉ ତାପରେ ଏତ୍କେ ଏନ କ୍ଷୀର୍ ଲଗାମି। ମୁଇଁ ଯାହା କ୍ଷୀର୍ ବନାଲେ ବି ଏନ୍ତା ଏକା ଲଗାସି, ସିମିଆ କ୍ଷୀରି ମାନେ କି ଚାଉଲ୍ କ୍ଷୀରି କି ମଖାନା କ୍ଷୀରି ଜାଣା ବି। ତ ତାପରେ ଏତ୍କେ ଏନ ତେଜପତ୍ତା ଦୁଇଟା ଦେଇଦେମା, ତାକି ବହୁତ ବଢ଼ିଆ ଆମର୍ ଖୁସବୁ ଆଏବା କ୍ଷୀର୍ରେ। ଆଉ ତାପରେ ଏତ୍କେ ଏଟାକେ ଟିକେ ବଏଲ୍ ହେବାର୍ ଲାଗି ଦେମା, ବନିଆ କରି ଟିକେ ଫୁଟିକରି ଗୁରସ୍ ଟିକେ ଅଟାଲା ମେଦାନ ହେଇଯିବା। ଆଉ ବେଶୀ ତ ଗୁରସ୍ ନାଇଁନ, ସେଥିର୍ଲାଗି ବହୁତ ମାନେ କମ୍ରେ ଏକା ମୁଇଁ ଏନ କରିଦଉଛେ, ନାଇହେଲେ ପୁରା ମାନେ ଗୁଟେ ପ୍ୟାକେଟ୍ ମଖାନା ଆନ୍ଲ ବେଲେ 5 ଲିଟର୍ କ୍ଷୀର୍ ହେଲେ ଯାଏସି ବୋଲୁଥିଲେ ସେନ। ତ ଏନ ମୁଇଁ ଏଟା ଗ୍ରାଇଣ୍ଡିଙ୍ଗ ଜାର୍ରେ ସବୁ ମଖାନାକେ କାଢ଼ିଦେବି। ଗୁଲ୍ ଗୁଲ୍ ହେଇଯିବା, ଗୁଲ୍ ଗୁଲ୍ ହେଲେ ନା ଭଲ୍ ଲାଗ୍ବା। ଇଲାଚି ଦେଲେ ମୁଇଁ ଇଟା ରଖିଯାଇତେ, ଫାଟି ଯାଏସି, ପଇସା ଦେ ତ। ଇଟା ବି ଅଗରବତୀ ଅଛି ଦେଲେ କେଁ? ଇଲାଚି ଇଟା ବିହନ ଦେଇଛେଁ ଯେଟା, ରଖିଛେଁ। ଖାଲି ବିହନ ଦେଇ ଦେଇଛ? ହୁଁ। ଚୁଡ଼କା ଟିକେ ଭଲ୍ ନାଇଁ ଲାଗେ। ମଖାନା ପିସି ପିସି ଚାବି ହେଇଥିଲେ ଭଲ୍ ଲାଗ୍ସି। ଟିକେ ଦରଦରିଆ କଲେ ଭଲ୍ ଲାଗ୍ବା। ଏବେ ଯେତେ ମଖାନା ବୁଝଛ ଯେ ଅଠା ହେଇଯିବା ଭଳି ଲାଗଲା। ସବୁ ଥୋଡ଼ି ନା ଦେବେ। ଟିକେ ଖାଏ ନାଇଁ, ଏଟା 5 ଲିଟର କେତେ ଖାଇବା ଗୁରସ୍? 5 ଲିଟର କେତେ ଗୁରସ୍ ଖାଇବା? ଭାଜି କରି ରଖିଥିମି ନା, ମନ୍ ଲାଗିଲେ ଟିକେ ଗୁରସ୍ ଗରମ କରିଦେଲ ଆରୁ ଖାଇଦେଲ। ବାସି ନି ହେଇଯାଏ? ବାସି ହେବ, ଏଟା କାଁ ବାସି ହେବ? ଘି ଦେଇକରି ଏଟା କରୁଛେଁ। ଘି ଦେଇକରି ଭାଜିଲା ଏଟା ବାସି ହେବ। ବେଙ୍ଗଲରେ ଥିଲା ବେଲେ ଆମେ ଏନ୍ତା ଭାଜି କରି ରଖିଥାଁ, ଆଉ ଟିକେ ଗୁରସ୍ ବଚିଗଲା ଯେନ୍ ଦିନ ବୋଇଲେ, ଅମକି ଲାଗି ଖିରି ବନେଇ ଦିଅ ବୋଇଲେ, ଏଗୁନ୍ ଟିକେ ଦେଇଦିଅ, ହେଇଗଲା ଖିରି, ତାପରେ ଖାଇଦିଅ। ଅଧା ଲିଟର ଖିରି ଏମିତି ନି ବନା, ନାହେଲେ ଖିରି ବି ନି ବନେଇ ପାରତି। ହେଥିଲାଗି ତ ଆନବ ଯାଅ ବୋଇଲେ। ତ ଏନ ଦେଖୁନ୍, ଫଟାଫଟ୍ ସେ ହେଇଗଲା। ଏଟା ଭାଜି କରି ଗ୍ରାଇଣ୍ଡିଙ୍ଗ କରିଦେଲି, ଆଉ ଟିକେ ଦରଦରିଆ ରଖିଛେଁ, ଆଉ ଖିର୍ ଟିକେ ଦରଦରିଆ ରଖିଲେ ଏକା ଭଲ୍ ଲାଗ୍ସି। ତ ଇଆଡ଼େ ଗୁରସ୍ ବି ଫୁଟୁଥାଏ। ତ ଇଆଡ଼େ ମୁଇଁ ଏନ ଏଟା ଫେର୍ ଘି ଟିକେ ଦେଲି, ଆଉ ଏନ କାଜୁ ଆଉ ବାଦାମ ଟିକେକେ ଭାଜିଦେମି, ଆଉ ହେନ୍ତା ଟିକେ ମାନେ ଛୋଟ୍ ଛୋଟ୍ କରି କରି ସେଟାକେ ଦେଇଦେମି। ତ ଇଆଡ଼େ ଖିର୍ ବସେଇଥାଏ, ଆଉ ଖିର୍କେ ଟିକେ ଟିକେ ଘାଟି ଦଉଥାଏଁ, ଆଉ ଇଆଡ଼େ କାଜୁ ଆଉ ବାଦାମକେ ଟିକେ ଭାଜି ଦଉଥିଲି। ଆଉ ତାପରେ ଏତ୍କେ ଏନ ଏତ୍କେ ଦେମା ଏଟା ମଖାନା ଯେନ୍ ଦରିଆ କରି ଏଟା ଗ୍ରାଇଣ୍ଡିଙ୍ଗ କରି କରି ରଖିଛେଁ, ସେଟାକେ ଏନ ଖିର୍ରେ ମାନେ ଗୁରସ୍ରେ ଦେଇଦେଲି। ତ ସବୁ ନାଇଁ ଦେଇ, ଅଧା ରଖିଥିମି, ଆଉ କମ୍ ଗୁରସ୍ ହେ, ତ ସେଥିର୍ ଲାଗି ତ ଅଧା କରିବି। ଅଧା ମାନେ ଟିକେ ଜାଗା କରୁଛେଁ, ଦୁଇ ଚାରି ମୁଠା ଏନ୍ତା ଦେଲି। ଆଉ ତାପରେ ଏତ୍କେ ଏନ ଏଟା ମା ଆସ୍ଲେ ଆଉ ମାତେ ଟିକେ ଦେଇ ଦଉଥିବେ, ଫିର୍ ଦଉଛେ। ତ ମାତେ ବୁଝି ଯିବାର ଟିକେ ଟିକେ ରହିଛି ତ। ନି, ପାକେଟ୍ ବାଲା ନି ନିଏ ମୁଇଁ, ହେଟା ଦେବେ ଯେ, ମାହାତେ ବୁଡ଼ି ଯିବାର ଲାଗି ହେଟା ଦେସନ୍, ହେନଟା ଗାଏ ଗୁରସ୍ ନେସି। ହେଟା ଦେବେ। ହଏ। ତାକର ଘରୁ ଆଘ ନେଇ କରି ଯାଉଥିଲି, ତାକର ଘରୁ ଗୁରସ୍ ନି ଆନୁଥାଇ ବେଲେ ବି ନେଇ କରି ଯାଉଥିଲି। ଏ ପ୍ୟାକେଟଟା କାଇଁ ନେବ ଗୋ? ଧୁଇଲାଟା ନେସନ୍। ହଏ, ଧୁଇଲାଟା ତ ହେନ ନେଇ କରି ଯାଏସି। ଦେସନ୍ ନା, ମୋର୍ ଲାଗି ରଖିଦେଇଥିସନ୍, 1 ବଜେ ଗଲେ ବି ରଖିଦେଇଥିବେ। ମୁଇଁ ତ ହେନ୍ତା 10 ବଜେ ଆଏସି ସବୁଦିନ ବୋଲ ତ। 10 ବଜେ ଆଏସି ଯେ, ହିଆଡୁ ତାକର ଘରୁ ଗୁରସ୍ ନେସି ଆର୍ ଯାଏସି ନ। ଆଘ ଅଲଗା ଲୋକ୍ ଗୁଟେନୁ ଗୁରସ୍ ରଖୁଥିନି ବି, ତାକର ଘରୁ ଏକା ନିଏ ମନ୍ଦିର ଯିବାର୍ ଲାଗି। ସେ ଆନ୍ ଲୋକ୍ ତ ଲେଟ୍ କେ ଆନି ଦିଅନ୍ ସେମାନେ। ଆଘ ଯେ ଗୁରସ୍ ଦେଇଥିଲେ, ସେ ଲେଟ୍ କେ ଆନି ଦଉଥିଲେ ଯେ, ତାକର ଘରେ ଯା ଆରୁ ବୋତଲ ଗୁଟେ ନେଇକରି ଯା। ପଇସା ନି ଦେ ବୋଲସନ୍। ଯେ ପଇସା କେନ୍ତା ନି ନେବ ବୋଲସି। ଆର୍ 5 ଟଙ୍କା ଦେ ଦେସି ଆର୍ ନେସି। ମହାପୁରୁଷ ଟା ହେନ୍ତା କେନ୍ତା ନେମି ବୋଲସି। ହଏ, ମାରି ଆରି ନିଅନ୍ତୁ। 5 ଟଙ୍କା, 6 ଟଙ୍କା ଯାହା। ହେଥିର୍ ଲାଗି 5-5 ଟଙ୍କା ଦେଇ ଦେସି। 5 ଟଙ୍କା ଦେଇକରି ନେସି ସବୁଦିନ। ହେଥିର୍ ଲାଗି ତ ମନ୍ଦିର୍ ନାଇଁ ଯାଇ। ହେଥିର୍ ଲାଗି ତ ମନ୍ଦିର୍ ନାଇଁ ଯାଇ। ଇହାଦେ ମନ୍ଦିର୍ ଯିମି ଯେ ଇଆଡ଼େ କାଣା? ଏଇଟା ହେଲାନ ଯେ, ପୁରୀ କରିଦେଲେ ତ ହେଇଯିବା। ଖାଇବ ଆର୍ ତମେ ବି ଯିବ, ମୁଇଁ ବି ଇଆଡ଼େ ଛୁଆମାନକେ ସ୍କୁଲ ଛାଡ଼ିଦେମି ଆର୍ ମନ୍ଦିର୍ ଯିମି। ହଏ, ଏମାନକେ ସ୍କୁଲ ଆଘ ଛାଡ଼ିଦେମି। ତମେ ତ ଆଘ ଯିବ। ତମେ ତ 9 ବଜେ ଯିବ, ଛୁଆମାନେ ତ 10 ବଜେ ଆଡ଼େ ପଢ଼ି ଯିବେ। ହେଁ? 9 ନିକେ ଗଲା କାଇଁ? ଇହାଦେ କେନ୍ତା 9 ନିକେ ଯିବା? 8 ବାଜିଛେ, ଇହାଦେ 9 ନିକେ ଯିବା ପରେ କଣଟା? ଇହାଦେ ବାହାରିଛେ 8ରୁ, ତମେ ତ 8:30 ବଜେ ତକ୍ ଖାନା ହେଇଯିବା ଇହାଦେ। କାଜୁକେ ବି ଡାଲି ଦବ। ଚିଟକିଛ କାଁ ଏଟା? ହେଁ? ଚିଟକିଛ? ହଏ, ଚିଟକିଛେ ନ, ଖାଲି ଛାନି ଦେଲେ ହେଇଯିବା। ବିଲି ଦେମି, ଛାନି ଦେମି, କେତେ ବେଲ ଲାଗ୍ବା? ବିଲି ଦେମି ଯେ। ନାଇଁ, ବିଲି ଦେମି ଏଟା, କେତେ ବେଲ ଲାଗ୍ବା? ଏଟା ପିନ୍ଧିକି ଗଲା ହେବା କି? ସେ ଶାଢ଼ୀ ଗୁଟେ ଅଛି ରଖିଥିନି। ଏଟା ପିନ୍ଧଲେ କାଁ ହେବା ଯେ? ହସ୍ପିଟାଲ ତ ଯିବ, କେନିକି ଯିବ ଯେ? ଡକ୍ଟର ନ ଦେଖାବ ଏଟା। କାଁ ହେବା? କେନ କାହାର ଘର ତ ବୁଲି ନି ଯାଅ। କାଲି କା ସେ ମାନେ ଆଏବ କାଁ ବୋଲୁଥିଲେ ଯେ। କିଏ? ଆମର୍ ଗାଁରେ ଆଏବ ବୋଲୁଥିଲେ ସେ ସୁରେଶ। ଯେ କାଣା କି ବୁଲି ଯିବ ହେଟା ଏନ୍ତା କି? ସୁରେଶ? ହଏ। ବର୍ଷାର ବାପା ଗୋ, ତମର ବଘାପାଲିର। ହଁ, ତାକେ ଯିମି, ତାମାନେ ନେଇ ନି ଆଇଲେ କେନ୍ତା? ହେଟା ତ, ନେଇ ନି ଆଇଲେ କେନ୍ତା କରି ଯିବେ? ନେଇ ନି ଆଇଲେ କେନ୍ତା ଯିବେ, ନି ଜାନି। ହଁ ତ। ବାପା ମା ଯାଇଥିଲେ କାଁ ବର୍ଷା କାଁ? ଏମାନେ ତ ଯାଇଥିଲେ, ହେନ୍ତା କେନ୍ତା ଯାଇଥିଲେ, ନେଇ। ମୋର୍ ବୁଆ ମାର୍ କଥା ନି କହନ ବୋଇଲେ। ହଏ, ହଏ। ତ ଦେଖୁନ୍, ଇନ ଏଟା ଖିରି ହେଇଯାଉଛେ ନ, ତ ଇନ ଲାଷ୍ଟକେ ଚିନି ଟିକେ ଦେଇଦେମା, ଆଉ ଲାଷ୍ଟକେ ଚିନି ଦେଲେ ବଢ଼ିଆ କଲର୍ ଆଏସି ଖିରିର। ତ ତାପରେ ଇନ ଏଟା ଚିନି ଦେଇଦେଲି, ଆଉ ତାପରେ ଇନ ମୁଇଁ ବନେଇଦେମି ପୁରୀ, ଆଉ ତାପରେ ଏତ୍କେ ଓଁକେ ବାପା ଆଉ ତାର୍ ନାନୀ କିନା ଯିବେ ଡକ୍ଟର ନିକେ। ତ ଚାଲୁନ୍ ଝଟପଟ ସେ ବେଲିଦେମା ପୁରୀ। ତ ଇନ ମୁଇଁ ଏଟା ଅଟା ଚୁଟକି କରି ରଖିଥିଲି, ତ ସେଟାକେ ଟିକେ ଲମ୍ବା ଲିଆ କରି କରି ଇନ ଖଡ଼ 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 କରି ଛିଡ଼େଇ ଦେମି। ଆଉ ଯେତେଟା ହେବା ଇନ ଏକା ଜଣା ଯାଏସି, ମାନେ କେତେଟା ହଉଛେ ବୋଲିକିନା। ତ ଇନ ତାପରେ ଏତ୍କେ ସବୁକେ ଗୁଲୁ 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 କରିଦେମି। ଆଉ ତାପରେ ଏତ୍କେ ଏଟାକେ ବନେଇଦେମି, ଆମର୍ ପୁରୀ ବନେଇଦେମି। ଆଉ ମୁଇଁ ଆଜିକା ପୁରୀ ମାନେ ଶୁଖା ଗୁଣ୍ଡରେ ନାଇଁ କରେ, ମାନେ ପୁରୀ ବେଲବାର୍ ଲାଗି ମାନେ ତେଲ୍ ଦେଇ ଦେଇ ବେଲମି। କାଏଁଯେ କି ଶୁଖା ଗୁଣ୍ଡ ଦେଇକିନା ବେଲବ ବୋଇଲେ ମାନେ ତେଲ୍ ପୁରା ଖରାପ୍ ହେଇଯାସି। ଆଉ ଇ ଜିନିଷ୍ଟା ମୁଇଁ ଶିଖିଥିଲି, ଇଟା ବି ବେଙ୍ଗଲ୍ରେ ଏକା ଶିଖିଥିଲି। ଆଉ ମୁଇଁ ମ୍ୟାରେଜ୍ କଲା ବେଲେ ହେନ୍ତେ ବି ମୋର୍ ମାନେ ରନ୍ଧା ପ୍ରତି ଏତେ କିଛି ଜ୍ଞାନ୍ ନାଇଁ ଥାଇ। ତ ମ୍ୟାରେଜ୍ କରି ସାରଲୁ ଆଉ ତାପରେ ଏତ୍କେ କେତେ ଟାଇମ୍ ତ ଘରେ ରହିଥିଲି। ତାପରେ ମାନେ ଆମର୍ ଘରେ ଏକା ରହିଥିଲି, ଆଉ ତାପରେ ଗନୁ ବେଙ୍ଗଲ୍, ତ ସେନୁ ଏକା ସବୁ ଶିଖିଗଲି। ତ ଦେଖୁନ୍, ପୁରୀ ବି ବେଲି ସାରଲିନ, ଏବେକା ପୁରୀକେ ସବୁ ଛାନିଦେମା। ଆଉ ଗୁଟେ ଗୁଟେ କିନା ଏନ୍ତା କିନା ଛାନିଦେମା। ଆରୁ ପୁରୀ ଫୁକା ହେଲା ବେଲେ ମତେ ନା ଦେଖବାର୍ ଲାଗି ବହୁତ୍ ମାନେ ମଜା ଲାଗ୍ସି, ରାନ୍ଧଲା ବେଲେ ବି ମାନେ ଖେଲ୍ଲା ଏନ୍ତା ଲାଗ୍ସି। ମାନେ ଛୋଟ୍ ବେଲେ ଯେନ୍ତା ମୋର୍ ମା ବନଉଥିଲା ଆଉ ଦେଖୁଥିଲା ବେଲେ ଯେନ୍ତା ମଜା ଲାଗେ, ଏବେ ବି ପୁରୀ ଛାନ୍ଲା ବେଲେ ହେନ୍ତା ଏକା ମାନେ ଭଲ୍ ଲାଗ୍ସି। ନିଜେ ଛାନ୍ଲେ ବି ନା ବୋଇଲେ ପୁରୀ ଛାନ୍ବାର୍ ଲାଗି କଧରା ନାଇଁ ଲାଗେ, ମାନେ ଫଟ୍ ଫଟ୍ ଛପି ତେଲ୍ ଯିବ ଆଉ ଗୋଲ୍ ଗୋଲ୍ ଫୁଲି ତେଲ୍ ଆସ୍ବା, ମାନେ ଦେଖବାରେ ଗୁଟେ ଅଲଗା ହିଁ ମଜା ଅଛେ। ଆଉ ମତେ ବହୁତ୍ ପସନ୍ଦ ଲାଗ୍ସି ପୁରୀ ଛାନ୍ବାର୍ଟା। ତ ମୁଇଁ ଏବେ ସୋମବାର୍ କଲେ ପ୍ରାୟ ଟାଇମ୍ ମାନେ ଯେନ୍ ଦିନ ଟିଫିନ୍ରେ କାଣା ବନାବାକେ ହେନ୍ତା ମନ୍ ଲାଗଲେ ସୋମବାର୍ ଦିନ ପ୍ରାୟ ଟାଇମ୍ ମୁଇଁ ପୁରୀ ଏକା ବନେଇ ଦେସି। ତ ଏଇଟା ଦେଖୁନ୍, ଖିରି ବି ରେଡ଼ି ହେଇଗଲାନ, କାଜୁ କୁଜା, କାଜୁ ବାଦାମ ସବୁ ପକେଇ ଦେଇଛେଁ ଆଉ ବହୁତ ମସ୍ତ ହେଇଛେ ପୁରା। ଆଉ ମିଲ୍କ ମେଡ୍ ବି ଟିକେ ଥିଲା, ତ ସେଟା ବି ଟିକେ ପକେଇ ଦେଇଥିଲି। ତ ବଢ଼ିଆ ଟେଷ୍ଟି ଆଉ ବହୁତ ବଢ଼ିଆ ବନିଛେ, ଆଉ କଲର୍ ବି ପୁରା ମାନେ ପୁରା ମସ୍ତ ଆସିଛେ। ଟିକେ ବ୍ରାଉନ୍ କଲର୍ ହେଲେ ଏକା ଖିରି ଜନା ଯାଏସି କେନ୍ତା ଟେଷ୍ଟ ଥିବା ବୋଲିକିନା, ଖିରି ଦେଖିଲେ ଏକା ଜାନି ହେଇଯାଏସି। ତ ବହୁତ ଟେଷ୍ଟି ହେଇଛେ। ତ ମୁଇଁ ଇନ କି ବାପା ଲାଗି ଆଉ ମା ଲାଗି ବାଢ଼ି ଦଉଛେଁ। ପହେଲା ନ ପୁରୀ ଦେଇ ଦଉଛେଁ ଆଉ ଇନ ଖିରି ଦେଇଦେମି। ପୁରୀ ଆଉ ଖିରି ନ ସବଜି ସୁବଜା ନାଇଁ କରି, ମାନେ ହେନ୍ତେ ବି ଛୁଆମାନକୁ ବି ସ୍କୁଲ୍ ନେବାର୍ ଅଛେ ଆଉ ମନ୍ଦିର୍ ବି ଯିବାର୍ ଅଛେ ହରବର ହରବର, ତ ସେଥିର୍ଲାଗି ପୁରୀ ସବଜି ନାଇଁ କରି ନ ଖିରି ପୁରୀ କରିଦେଇଛେଁ। ତ ଏଇଟା ଦେଖୁନ୍, ରେଡ଼ି ହେଇଗଲା। ତ ଇନ ଏଇଟା ତାର୍ ବାପା ଖାଉଥିଲେ, ଆଉ ସିଆଡ଼େ ଏଇଟା ତାର୍ ନାନୀ ବସିଛନ୍, ତାର୍ ନାନୀ ଖାଉଛନ୍ ସିଆଡ଼େ। ଆଉ ତାପରେ ଏତ୍କେ ଇନ ଅଙ୍କିକେ ଦେଇଦେଲି, ତ ଅଙ୍କି ବି ଇନ ଖାଇ ଦଉଛି। ଚୁଟି ଚୁଟା କିଛି ନି ବନାବା ତେଲ୍ ଅଙ୍କିକେ ବି ରେଡ଼ି କରିଦେମି। ଆଉ ଛୁଆମାନଙ୍କର ଲାଗି ଏଇଟା ଟିଫିନ୍ ବନେଇଦେଲି ନ। ଇନ ଅଙ୍କି ଲାଗି ତିନିଟା ପୁରୀ ଦେଇଛେଁ, ବାବୁ ଲାଗି ଦୁଇଟା ପୁରୀ ଦେଇ ଦେଇଛେଁ ଏଇଟା। ଆଉ ବାବୁକେ ସସ୍ ଦେଇଛେଁ, ଅଙ୍କିକେ ଖିରି ଦେଇଛେଁ। ତ ଇନ ବାବୁ ବି ଇଆଡ଼େ ସିଆଡ଼େ ହଉଥାଏ ଯିବାର୍ ଲାଗି, ଆଉ ତାର୍ ବାପା ଆଉ ତାର୍ ନାନୀ ଯାଉଛନ୍ ଡକ୍ଟର ନିକେ, ତ ସେ ଯିବାର୍ ଲାଗି ମନ୍ କରୁଥାଏ। ମାନେ ତାର୍ ବାପା ଯାଇ ଗଲେ ତ ତାର୍ ବାପା ସାଙ୍ଗେ ଲମୁଛେ ନ ଏବେ। ତାର୍ ବାପା ଯେବେ ଆସ୍ଲେ ବି ମାନେ ଯହିଁ ଯିମି ବୋଇଲେ ଘରୁ କେହିନି ଆଡ଼େ ବାହାରି ଏକା ନାଇଁ ଦିଏ, ମୁଇଁ ବି ଯିମି ସାଙ୍ଗେ ବୋଲସି। ଆଉ ଯେନ୍ତା କଲେ ବି ସେ ତାର୍ ବାପା ସାଙ୍ଗେ ଯିବାର୍ ଲାଗି ଏକା ରେଡ଼ି ହଉଥିସି ନ, ଚାଲ ଚପଲ ପିନ୍ଧ, ସାର୍ଟ ପିନ୍ଧ, ଚଲ ବଲବା ହେକେ। ମାମା, ପାନି ପିଇବୁ ଯା ବାବା। କାଣା? ଚପଲ ଶୁଖିଥିବା ନା? କେତେ ଖରା କରୁଛେ? ଖରା ବେଲେ ଦେଇଛ କି ନ ଦେଇଛ? ଖରା ବେଲେ ଦେଇଛ କି ନ ଦେଇଛ? ଖରା ଥି ଦେଇଛ କି ଛାଁ ତଲେ ପକେଇଛ? ଖରା ଦେଇଛ ବୋଲେ ଶୁଖିଥିବା ନ, ଆନବ ଯା। ହଁ, ଏହା ସକାଲେ ଦେଇଛ କେଁ? ହଁ, କାଁ ସେ ଶୁଖିଥିବା ନ। ହଁ। 5 ବଜେ ତକ୍ ପଲେଇଆବ ମା? ଜୁତା ପିନ୍ଧି ଯିବ ହେ? କାଁ ବୋଇଲ? କିଏ? ବୋଇଲେ କେ ଜାନି? ପଚରେ ଦେଖ। ନାଇଁ, ଆମରଟା ଅଛେ ଗ୍ୟାସ୍। ଗ୍ୟାସ୍ ଦେସନ୍ କେଁ? ଗ୍ୟାସ୍ ଥି ଅଛନ୍ ତ। ମଟର ଥି ନେସନ୍। ଗ୍ୟାସ୍ ଦେଲି ଦେଇ ଆସି ଇନ। କିଏ? କିଏ? ହଁ, ଯାହାଟା ସରିଲେ ତ ଆସନ୍ ଟିକେ। ହଁ, ଇହାଦେ ସରିଗଲା ହେଟା, ବନଉଥିନି ଆରେ ଟେନସନ୍। ଚଲୋ। ଯାଉ। ଚଲୋ, ଚଲୋ, ତମମାନେ ବି ରେଡି ହବ ନା ଜଲଦି। 9 ବଜି ଗୟା। ଏଇଟା ଦେଖ ତ। ହଁ। ଏ ଗାଏ ରୋଜ ସକାଲେ ଆସି। ସକାଲେ ଦେଖେ, ସକାଲୁ ବେଲ ବୁଡ଼ା ତ କିନ ଗାଏ ପଡ଼ିଥିସି, କେନ୍ କିଛି ଆସି ଯେ। କେନ୍ତା ହେଇଛେ ରାସ୍ତା ଦେଖ ରେ ବୁଆ। ହେଦିନ ସ୍କୁଟି ମୋର ଅଲଜି ହେଇଯାଇଥିଲା, ଆନି ବାହାର କରି। ବାପା ଯାଉଛନ୍। ହଁ। ମୋ ବାପା ଯାଉଛନ୍। ନାନୀ ବି ଯାଇଛନ୍। ଡକ୍ଟର ନ ଦେଖାବେ କାନ୍। ହାତ୍? ହାତ୍ କାଁ ହେଇଛନ୍ ଯେ ହାତ୍ ଦେଖାବେ? ତୋର ବାପା। ତୋର ବାପାର୍ ହାତ୍ କାଁ ହେଇଛନ୍? ଛାଡ଼ଲା ନା ହେଟା? ତୋର ନାନୀ ଖାଲି ଦେଖାବେ। ତ ତାର୍ ବାପା ତ ଏବେ ନେଲେ, ତାର୍ ନାନୀକେ ଡକ୍ଟର ନିକେ ନେଇଛନ୍। କାନ୍ ଟିକେ ଶୁନି ନି ପାରବାର୍, ମାନେ ଶୁନି ତ ପାରୁଛନ୍, ହେଲେ ଟିକେ ଭଁ ଭଁ କରୁଛେ ବୋଲଛନ୍, ତ ସେଥିର୍ଲାଗି। ହେନ୍ତା ବି ପହେଲା ଟିକେ କମ୍ ଏକା ଶୁନସନ୍, ବାକି ଶୁନସନ୍ ଏନ୍ତା। ତ ଏବେ କାନ୍ ଟିକେ ଭଁ ଭଁ କରୁଛେ ବୋଲଛନ୍ କାଏଁଥିର୍ ଲାଗି, ତ ସେଟା ଟିକେ ଡକ୍ଟରକେ ଦେଖେଇଦେବେ। ଆଉ ତାପରେ ଏତ୍କେ ଆସ୍ବେ ଆଉ। ଆଉ ତାପରେ ସନ୍ଧ୍ୟାରେ ଗୁଟେ ନିକେ ଯିବାର ପ୍ଲାନ୍ ଅଛେ, ଦେଖମା ହେବା ତ ଯିମା, ନାଇଁ ହେଲେ ନାଇଁ। କାଣା ବଲବା ଆମର କି ଇହାଦେ କ୍ୱେଶ୍ଚନ୍ କର, ଜାନିଛେ, ବାକି ମୁଇଁ ନି କହେ, ସେଟା ସରପ୍ରାଇଜ୍ ଅଛେ, ତାର୍ ଲାଗି କିଛି ବି ନାଇଁ ସେ, କିଛି ବି ନାଇଁ ସେ। ତ ଚାଲୁନ୍, ଏବେକା ମୁଇଁ ବାବୁ ନନୀକେ ରେଡ଼ି କରିଦେସି, ଆଉ ମୁଇଁ ଏଇଟା ମାନକୁ ସ୍କୁଲ ଛାଡ଼ମି, ଆଉ ତାପରେ ଯିମି ମନ୍ଦିର, ଆଉ ମନ୍ଦିରରୁ ଆସ୍ମି, ଆଉ ଖାନା ପିନା ଜାଣା ବନାବାର ଅଛେ ବନାମି। ତ ଆଜିର ଭିଡ଼ିଓକେ ଏଇନ ଏଣ୍ଡ କର୍ମା। ଭିଡ଼ିଓଟା ଯଦି ଭଲ୍ ଲାଗଲା ତ ଲାଇକ୍ କରିଦେବେ, ଚ୍ୟାନେଲ୍ ଯଦି ନୂଆ ଅଛନ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଦେଖା ହେମା ଫିର୍ ଗୋଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ରେ, ତବ ତକ୍ ଲାଗି ରହିନୁ, ବାଏ ବାଏ, ଟାଟା।